ଉଚ୍ଚେ ଥାଇ ମଧ୍ୟ ନମ୍ର ହୋଇଥାନ୍ତି ସତତ ମହତ ଜନ। ହଁ। ରବି ଶଶୀ ତାରା କେଡ଼େ ଉଚ୍ଚେ ସ୍ଥିତ, ସମସ୍ତେ ନତ ବଦନ। ହଁ। ମୋର୍ ଭାଇ କହେଲେ, ହଁ, ମୋର୍ କୀର୍ତ୍ତନ ନାଇଁ ହେବାର୍ ପରେ, ହଁ, ତାକର୍ କୀର୍ତ୍ତନ ହଉଛେ। ହଁ, ହଁ। ବାବୁରେ, ହଁ, ନରେନ୍ଦ୍ର ମୋଦି ଦେଖୁ, ହଁ, ଯେତେ ଭଲ୍ କାମ କଲେ ବି, ହଁ, ଇ ସୋନିଆ ଗାନ୍ଧୀ ବୁଢ଼ୀର୍ କେଭେ ମନ୍‌କେ ନି ଆସେ। ନି ଆସେ, ନି ଆସେ। ସୋନିଆ ଗାନ୍ଧୀ କେଭେ ଭଲ୍ କାମ କଲା ବୋଲି ନାଇଁ କହେ। ହଁ। ତୁମେ ହେ ସୋନିଆ ଗାନ୍ଧୀ ହୋ। ହଁ, ହଁ। କଥା ନା କହ ଭଞ୍ଜା। ହଁ, ହଁ। ଗୋଟେ କଥା ଅଛି। ହଁ, ହଁ। ପେଣ୍ଡାଲ ଥି ଯଦି ଉଠବୁ, ହଁ, ହଁ। ଅଧା ଲୋକକୁ ଲାଜ ଲାଗୁଛେ। ହଁ, ହଁ। ଅଧା ଲୋକକୁ ଲାଜ ଲାଗୁଛେ। ହଁ, ହଁ। ଅଧା ଲୋକକୁ ସରମ ଲାଗୁଛେ। ହଁ, ହଁ। ଅଧା ଲୋକକୁ ଡର ବି ଲାଗୁଛେ। ହଁ, ହଁ। ଡର ଲାଗବାର କିଛି ଜିନିଷ ନାଇଁ ନ। ହଁ, ହଁ। ଆଉ ଯେ ପିଲେ, ହଁ, ହଁ। ଏଟା କିଛି ନାଇଁ ପାଇବା। ହଁ। ସୋଚ ରଖିଛ ଏଇନେ। ହଁ, ହଁ। ହେୟାର କେନ୍ତା ସେନେ ବାଜୁଛେ? ଯା ପିଲେ, ଗୁଟେ କଥା ଅଛେ। ଯେ ଆମର ଗାହକ ଭାଇ କହୁଛନ୍, ବାହକ ଭାଇକେ, ବାହକ ଭାଇ, ପହେଲା ଭଟ୍ଟା ଦେଖିଲେ ପହେଲା ମନୋଜ ଦା ଜୁହାର ବୋଲଛ। ହଁ। ପେଣ୍ଡାଲ ନେ ଉଠି ଗଲେ ତାହାକୁ କେନ୍ତା ଗୁଟେ ଲାଗୁଛେ ଯେ ବାହକ ଭାଇ ବୋଲଛ। ହଁ। ହେତେ ବି କ୍ୱାଲିଟି ଅଛି। ବୁଝି ପାରୁଛ କି ନି? ହଁ। ଯେତେବେଲେ କଂକ୍ରିଟ ରୋଡ ନାଇଁ ହେଇଥାଇ ନ, ହଁ, ମୁରୁମ ରୋଡ ଥିଲା, ହଁ, ଚିନ୍ତା କରୁଛ ତୁମେ କେନେ ଥିଲ ଯେ? ହଁ, ହଁ। ବାହକ ଭାଇକେ କହେଲ ବୋଲି। ଗୁଟେ କଥା ଅଛେ ଆଜ୍ଞା, ଗାୟକକେ ଗାୟକ, ହଁ, ବାୟକକେ ବାୟକ, ହଁ। ପାଲିଆକେ ପାଲିଆ। ହଁ। ମୋର୍ ବାୟକ ଭାଇ, ପହେଲା ତ ଭଟ୍ଟା ଦେଖିଲେ ଜୁହାର ଦାଦା ବୋଲଛ। ହଁ। ପେଣ୍ଡାଲ ଥି ଉଠିଗଲେ ଟିକେ ଡର ଲାଗୁଛେ। ହଁ। କି କିଛି ଲାଜ ଲାଗୁଛେ, ହଁ, କି କାଣା ଲାଗୁଥିବା। ହଁ। ବାହକ ଭାଇ, ହଁ। ଏଟା ଫେଲ। ହଁ, ହଁ। ଯେନ୍ ସମ୍ମାନ ରଖବ, ସେ ସମ୍ମାନ ରଖବ। କାଁ ବୋଇଲ? ହଁ। ଆଏ କି ନୁହେଁ? ହଁ। କି ଖରାପ କହିଲି? ସତ୍ କଥା ଗୁରୁ। ହେଟା କହେସି, କାବା ହେଇଯିବ। କାବା ହେଇ। ଆକୁରେଟଟା ଆକୁରେଟ କହେସି। ଆଏ କି ନୁହେଁ ଭାଇ? ଭାଇଟା ଭାଇ, ଦାଦାଟା ଦାଦା। ହଁ। ବାପାଟା ବାପା, ମାଟା ମା। ହଁ। କାବା ହେଇଯିବ। ହଁ ଗୁରୁ। ଆସୁ। ବାବୁରେ। ଆସୁ। ମୋର୍ ଭାଇ ଗୁଟେ କଥା କହୁଥିଲେ। କାଁ ବୋଇଲେ? ଅଛି। ହଁ। ସବୁଦିନ ତୁଇ ଟିଉସନ ଯାଉଥିବୁ। ହଁ। ଆଉ ଯଦି ଘରେ ବସିକରି ଯଦି ମନ ଧ୍ୟାନ ଦେଇକରି ପଢୁଥିବୁ, ହଁ। ହେତି ଜହ ମନେ ରହେବା। ହଁ। ଟିଉସନ ଯିବୁ, ହଁ। ତୁଇ ଯାଉଛେ ବୋଲବୁ, ସାଇକେଲ ଥି ଯାଉଥିବୁ, ହଁ। ଆଉ ତୁଇ ଯେହେତେ ବୁଲି ବୁଲା କରି ମୁଇଁ ଆଇଲି ବାପା ଟିଉସନ ତୁ ପଢିକରି ବୋଲୁଥିବୁ। ହଁ, ହଁ। ସବୁଦିନ ରିହର୍ସାଲ କରୁଥିବୁ। ହଁ। ବିନା ରିହର୍ସାଲ ତୁମେ କ୍ୱାଲିଟି ଥିବାର ଦରକାର। ସତ୍ କଥା ଗୁରୁ। ଟିଡ଼ିନ କଲେ ଟିଡ଼ିନ ହଉଛେ, ହଁ, ଟିଡ଼ିନ କଲେ ଢିଡ଼ିନ ହଉଛେ। ହଁ। ବିନା ଟିଡ଼ିନ ଟାଡ଼ିନ ଢିଡ଼ିନ ଥି ସବୁ ଫିଟିଂ ହଉଛେ। ପୁରା, ପୁରା। କାଁ ବୋଲଛ? ଆଏ କି ନି? କାବା ଯିବା, ହେଟା କ୍ୱାଲିଟି ଦରକାର। କିନ୍ତୁ ଭାଷା ଶୁଦ୍ଧ ହଉଛେ କି ନି? ଅଶୁଦ୍ଧ ହଉଛେ? ହଁ। ନାଇଁ, କାବା ହେଇଯିବ। ଆସୁ। ଆସୁ, ଆସୁ। କଥା ଅଛି ଆଜ୍ଞା। ହଁ। ପିଲାମାନେ, ଏନ୍ତା ପିଲାମାନେ ଅଛନ୍। ହଁ। 2009ର କଥା କହୁଛେଁ। ହଁ। ମୋର୍ ପିଲାମାନେ ଇନେ ବସିଛନ୍ ଆତି, ଯେ ଦେଖି ବି ଆଇଛନ୍। ହଁ। ରବି, ଯେନ୍ଟା କି ତୁମେ ମାନେ ବି ଜାନିଛ। ହଁ। ମାଷ୍ଟର ଚାକିରି ପାଇଲେ। ହେନ୍ତା ମୋର୍ କେତନି କେତେ ପିଲା, କେତନି କେତେ ପିଲା, କେତନି କେତେ ଷ୍ଟୁଡେଣ୍ଟ, ଷ୍ଟୁଡେଣ୍ଟସ, S ଲାଗଲା, ଗୁରୁଦୁଟେ ହେଲେ କି ନି? ହଁ, ହଁ। ସବୁ ଚାକିରି ପାଇଲେନ। ହଁ। ସବୁ ତଲେ ବସିଛନ୍, ଦେଖିଛନ୍ ଗୁରୁ ବଜେଇଛନ୍ ବୋଲି। ହଁ। ମୁଇଁ ହେଲେ କାଣା ଗର୍ବ କରୁଛେଁ? ନାଇଁ। କାଁ ହେଲେ ବେଲେ ଦେଖୁନ୍, ରବି ଗୁଟେ ଅଛନ୍, ତୀର ଅଛନ୍, ଲକ୍ଷ୍ୟ ଅଛନ୍, ସବୁ ଅଛନ୍। ବଣ୍ଟି ଭାଇ ବି ଅଛେ। ନାଇଁ ପରେ, ପଇସା ବାଣ୍ଟିଥିଲା ଯେ ସେ ପଇସା ସରଲା ନ କେନି ପରେ। ଆରେ ହେତ୍କି ଲୋକ ଅଛନ୍, ଆଉ ଦୁନିଆ ଥି ଖୁନ୍ତା ମା। ହଁ। ସାଣ୍ଡୁଡ୍ରି ଆମ। ହଁ। ତୁମର ସବୁ ଦିନ ଆମର ଚାଲିଥିଲା କାମ। ବୁଝୁଛ କି ନି? କିଏ ଆମକୁ ପଇସାଟେ ଯଦି ମାରିଦେଲା, ହଁ। ହେଟା ତୁମେ ମରେ ହେଲ। ଇ ବା କେନ୍ତା ମରେ ହେମୁ, ତାକର ଔଷଧ ଲାଗଲା ଯେ ମାଇଲେ। ସତ୍ କଥା ଗୁରୁ। ଆମେ ଆମକୁ ମାର, ମାର ବୋଲିକରି କହେଲୁ ଭେ। ହଁ, ହଁ। କାଁ ବୋଇଲେ ଆଜ୍ଞା ମାନେ? ହେଟା ପସନ୍ଦ ଲାଗଲା ଯେ ମାଇଲେ। ହଁ। ତମରଟା ଟିକେ ଯେନ୍ତା କଲେ ଅଲଗା ଲାଗୁଥିବା, ନି ହେବାର ବାଗି ଲାଗୁଛେ ଯେ, ଅଗାଡ଼ି ନି ହେବା। ସତ୍ କଥା ଗୁରୁ। ହଁ। ଏଛେନ୍ ଗୁଟେ କାମଟେ କର୍ମା। ହଁ, ହଁ। ଯେ ଆମର ଗୁଟେ ଚେଲାଟେ ଆଏବେ ରବି ଗୁଟେ। ଏ ବାବୁ, ଦେ ତ ରେ ଟିକେ। କିଛି ନା, ମିନିଟେ ମୋର ରିକ୍ୱେଷ୍ଟ ହେ। ଏ ବଣ୍ଟି, ଆସ। बोल भाई प्रेम से। ଜୟ ରାଧେ। ଯେ ଶୁନ ତ, ମାଷ୍ଟର ଚାକରି ପାଇଲେ ବି କିଛି ନା ହେ। ତୁମେ ପଢ଼ା ଲିଖା କରିକରି ମାଷ୍ଟର ଚାକିରି ପାଇଛ, ମତେ ଏଛିନି ଛାଡ଼ିଦେବ, ବଜ ତ ଘରେ ଦେଖମା, ବିନା ରିହର୍ସାଲ ଥି ଡାଇରେକ୍ଟ ବୋର୍ଡ ପରୀକ୍ଷା ଦିଅ। ହଁ। ତ ବାବୁରେ। ଓ। ହଁ, ହଁ। ହଁ, ହଁ। ଉଚ୍ଚେ ଥାଇ ମଧ୍ୟ ନମ୍ର ହୋଇଥାନ୍ତି ସତତ ମହତ ଜନ। ହଁ। ରବି ଶଶୀ ତାରା କେଡ଼େ ଉଚ୍ଚେ ସ୍ଥିତ। ହଁ। ସମସ୍ତେ ନତ ବଦନ। ହଁ, ଗୁରୁ। ବାବୁରେ, ରବି ଶଶୀ, ସୂର୍ଯ୍ୟ ହେଲା, ଚନ୍ଦ୍ର ହେଲା, ହଁ। ଇମାନେ ତ ମୁଡଟା ତଲକେ କରିକିରି ଅଛନ୍। ହଁ, ହଁ। ଆର୍ ତୁମେ କେତକରର୍ ଗାହକ ଯେ ତୁମେ ମୁଡଟା ଟେକିକିରି ଅଛ? ହଁ। ତମରଟା ଫେଲ୍ ହେ ପରେ। ହଁ। ହଁ, ହଁ। ମୁଇଁ ତମକୁ କାଁ କହିଥିଲି? ଋଷିମାନେ ସନତ କୁମାରକେ ନମିଷା ଅରଣ୍ୟରେ ପଚରାଇଥିଲେ ବୋଲିକିରି କହିଲି। ହଁ। କି ଶିବ ପାର୍ବତୀ ଯାଇଥିଲେ ନମିଷା ଅରଣ୍ୟକେ ବୋଲି କହିଥିଲି ମୁଇଁ। ହଁ। ତୁମେ କାନ୍ ଧରିଛ କି ଦୁକାନ ଧରିଛ? ପହଲା କଥାକେ ବୁଝ, ତାପରେ ବାଉନବାର ଶିଖବ। ତୁମେ ପହଲା ବାଉନି ନଇଁ ଜାନ, କାଟି ନଇଁ ଜାନ ପହଲା। ହଁ। ମୁଇଁ ସନତ କୁମାରକେ ଋଷିମାନେ ପଚରାଇଥିଲେ ନମିଷାରଣ୍ୟରେ ବୋଲିଛେଁ। ହଁ। ଆର୍ ଶିବ ପାର୍ବତୀ ଯାଇକରି ନମିଷାରଣ୍ୟରେ ଥିଲେ ବୋଲି ନାଇଁ କହି ମୁଇଁ। ହଁ। ଆର୍ କର୍ଦ୍ଦମ ଋଷି ଯେନ୍ ହେଟା ବନ ନା ଆଉ ଗୁଟେ ବନ ଅଛେ, ତାର୍ ନାଁ ହଉଛେ ଉତ୍ତମ ବନ। ହଁ, ହଁ। ମତେ କାଣା ତୁମେ ଶିଖଉଛ ତୁମେ ପାଠ? ତୁମେ ନାଇଁ ଜାନି ବୁଝ। ହଁ। ମୁଇଁ ନାଇଁ ଜାନିକିରି କୀର୍ତ୍ତନ କରିକିରି ଆଇଛେଁ, ତୁମେ ଜାନିକିରି ଆଇଛ ସବୁ। ହଁ, ହଁ। ଏ ବାରେ ଗାହକ। ଏ ବା, ସବୁଦିନ ରିହର୍ସାଲ କରିକିରି ଆଇଛନ୍ ପରେ। ହଁ, ହଁ। ରିହର୍ସାଲ କଲେ କାଁ କରବ? ହଁ, ହଁ। ବିନା ରିହର୍ସାଲ କି। ଆରେ ଉବଲି ଗଲା ଗୁର ଦେଖ ପଡ଼ିଗଲା ଚୁଲିରେ। ଧୀରେ ଧୀରେ ଦେବ ଗାଲି, ମୋର୍ ବଞ୍ଜା ଧୀରେ ଧୀରେ ଦେବ ଗାଲି। କହ ନେ ଧୀରେ ଧୀରେ। ହଁ, ହଁ। ଆରେ ଉବଲି ଗଲା ଗୁର ଦେଖ ପଡ଼ିଗଲା ଚୁଲିରେ। ଏ ପିଲେ! ଏ ପିଲେ! ଏ ମା, ଚଲ ରେ। ହଁ ଗୁରୁ। ଆରେ କେତେ ହଉଥିଲୁ ଟିଙ୍ଗାଲି, କେନ୍ତା ହେଲା, କେତେ ହଉଥିଲୁ ଟିଙ୍ଗାଲି। ଉବଲି ଗଲା ଗୁର ଦେଖ ପଡ଼ିଗଲା ଚୁଲିରେ। କେତେ ହଉଥିଲୁ ଟିଙ୍ଗାଲି, କେନ୍ତା ହେଲା, କେତେ ହଉଥିଲୁ ଟିଙ୍ଗାଲି। ଗୁଟେ ପ୍ରଶ୍ନ ପଚରେଇଛେଁ ଯେ, ଓହୋ। ଏ ଯାକର କିଛି ନାଇଁନ। ହଁ, ମୁଇଁ ସବୁ ଜାନିଛେଁ। ହଁ। ହଁ, ତୁମେ ସବୁ ଜାନିଛ। ଗଜ ମୂର୍ଖ ନିଜର ଛୁଆ କେନ୍ତା ହେଲା? ହଁ। କାବା ହେଇଯିବ। କାବା ହେଇଯିବ ସକାଳ ପୁଆ ଯାକ। ହଁ। କାଁ ବୋଲଛେ? କାଁ ବୋଲଛେ ଗୁରୁ? ଗୁଟେ ଥାଉ। ହଁ, ହଁ। ଗୁଟେ ଦିନ ସକାଳ ପୁଆ ତକ୍ ଜମୁରୁ ଥାଉ। ଜମୁରୁ ଥାଉ। ତେ ପଚରାମି କାଣା ଆଉ? ଆରେ ନିଜର ଛୁଆ ଯଦି ମୂର୍ଖ ହେଲା, ହଁ। କେନ୍ତା କରି ମୂର୍ଖ ହେଲା ବୋଲେ ଉଦାହରଣଟେ ଦେଇ ନାଇଁ ପାରୁ। ହଁ। ମୁଇଁ ନାଇଁ ପଢ଼ି ପୁଢ଼ା ପାରଲି, ହଁ। କି ମୋର୍ ମ୍ୟାଡମ ବି ତାହାକେ ଶିକ୍ଷା ନାଇଁ ଦେଲେ, ହଁ। କି ଟିଉସନ ବି ତାହାକେ ନାଇଁ ଦେଲି, ମୋର୍ ଛୁଆ ଯେ, ହଁ। ମୂର୍ଖ, ଗଜ ମୂର୍ଖ ହେଇଗଲା ହେଲେ ବୋଲତ। ହଁ, ଗୁରୁ। କାଁ ବୋଲଛ? ଛାଡ଼ି ଯାଅ। କାଁ ବୋଲଛେ? କାଁ ବୋଲଛେ? ଆରେ ଉବଲି ଗଲା ଗୁରୁ ଦେଖ ପଡ଼ିଗଲା ଚୁଲିରେ। କାବା ଆଇବ ରବି। ଫେର୍ ହେନ୍ତା ପଢ଼ଉଛ ତୁମେ ସେ ଆନ୍ଧ୍ରପ୍ରଦେଶ ଆଡ଼େ। ଫେର୍ ଏଛିନିକା ଇନେ ଖୋଲ ବଜଉଛ। ଫେର୍ ନୂଆଖାଇ ଆଇଛ। କୁଟ ପୁତା। ହଁ। ଆରେ ଚଢ଼େନ୍ ଝୁରିର୍ ମୁଡ଼େ ବାଲି, ମୁଇଁ ବଏଲେ ଭୁଇଁ ପୁଡ଼ି। ଆରେ ଚଢ଼େନ୍ ଝୁରିର୍ ମୁଡ଼େ ବାଲି, ମୁଇଁ ବଏଲେ ଭୁଇଁ ପୁଡ଼ି। ହେ, ମୁଇଁ ମୁଇଁ ବୋଲବାର ଭାଷାଟା ଛାଡ଼ି ଦେବ ଭାଇ। ହଁ। ଏଟା ତମର ଖରାପ ଅଛେ। ହଁ। ତମେ ଶ୍ଲୋକ ପଢୁଛ ଖାଲି, କାଁ ଶ୍ଲୋକ ପଢୁଛ? ହଁ। ସଭା ସପ୍ତାଙ୍ଗ ଲକ୍ଷଣ ହେଟା ଆମେ ନାଇଁ ଜାନି କେଁ? ହଁ। ତୁମେ ତ ମୋର୍ ଜାଗାରେ କୀର୍ତ୍ତନ କରିକି ତୁମେ କେତେ ଥର ଶୁନିଥିବ ନ ହେଟା। ହଁ। ବିଦ୍ୱାଂସ କବୟୋ ଭଟ୍ଟା ଗାୟକ ପରିହାସନମ୍। ହଁ। ଇତିହାସ ପୁରାଣାଜ୍ଞ ସଭା ସପ୍ତାଙ୍ଗ ଲକ୍ଷଣ। ହଁ। ମୋର୍ ସମୟ ନାଇଁ ଥାଇ। ହଁ। ଖାଲି ଶ୍ଲୋକ ପଢୁଛ, ଶ୍ଲୋକ କାଣା ତୁମର ଶ୍ଲୋକ? ହଁ। ସ୍କୁଲକେ ପଢ଼େଇଛ? ହଁ। ଯେନ୍ ଜାଗାନେ ଯେତ୍କେ ଦରକାର ଅଛେ, ହଁ। ହେଟା ଦିଅ। ଦିଅ। ହଁ, ହେ ଶ୍ଲୋକ କାଣା ପଢ଼ଲେ କାଣା ହେବା? ହଁ। ମୁଇଁ ଶ୍ଲୋକ ପଢ଼ିଛେଁ, ଶିଖିଛେଁ ବୋଲି ବହି ପଢ଼ିଛେଁ। ହଁ। ରବି ମାଷ୍ଟର ହେଲେ। ହଁ। ତୁମେ ବି ମାଷ୍ଟର ହେଲ। ହଁ। ମାଷ୍ଟର ହେଲ ବୋଲି କାଣା ବହି ଧରିକିରି ଲାଟ୍ରିନ୍ ନାଇଁ ଯାଇକିରି ପଢ଼ବ କେଁ? ହଁ। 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 ତୁମେ ସବୁ ନେ ଯେନେ ପାରଲ ସେନେ ପଢ଼ୁଛ। ହଁ, ହଁ। କାବା ହେଇଯିବ। ହଁ, ବୋଲଛେ। ଏ ପିଲେ। ଆରେ ସବୁ ଦେଖୁଛେ ଉପର ବାଲା, ନାଇଁ ଯିବୁ ତୁଇ ଭୁଲି ରେ। କେ କେତେ ହଉଥିଲୁ ଟିଙ୍ଗାଲି। ଉବଲିଗଲା ଗୁର ଦେଖ, ପଡ଼ିଗଲା ଚୁଲିରେ। କେତେ ହେଉଥିଲୁ ଚାହାଲି, କେନ୍ତା ହେଲା, କେତେ ହେଉଥିଲୁ ଚାହାଲି। ଉବଲିଗଲା ଗୁର ଦେଖ, ପଡ଼ିଗଲା ଚୁଲିରେ। ଗଲା ଚୁଲିରେ। ଘାଟି ହଉଛ ତୁମେ ଯାଏତେ ହିଁ କରି। ହଁ, ହଁ। ହେ ଗଣେଶର ବାହନ ମୂଷା କାଁ କରି ହେଲା? ହେଁ? ଗଣେଶ କାଁ କରି ଛୁଟିଆ ହେଲେ, ବଡ଼ କାଁ କରି ନା ହେଲେ, ବୁଠିଆ କାଁ କରି ହେଲେ? ବିଷୟ ଆଲୋଚନା କରତ। ହଁ। ନାଇଁ, ସେ ମୁଦ୍ଗଲ ପୁରାଣ ପଢ଼ିକି ଯାଇଛନ୍ ସେ। ହଁ। ହଁ, ହଁ। ହେ ଗଣେଶଟା ଯୋନି ଜନ୍ମ ହଉଛନ୍ ନାଇଁ କେଁ? ତୁମେ ଯାଇଥିବ ଇଆଡ଼େ, ହଁ, ହଁ। ଗଙ୍ଗା ଭୁଜି ଖାଇ। ହଁ। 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 ସିଆଡ଼େ ଯାଇଥିବ ଏକ୍ସିଆର, ତୁମେ କାମ ସେନେ କରବ। ହଁ। ହଁ। ଆଉ ଯେନ୍‌କେ ଯାଇଥିବ ତୁମେ କୀର୍ତ୍ତନ ନାଚି, ହଁ। ଆଉ ସେନେ ତୁମେ ଯାଇକରି ସେନେ ନାଟକ ଦେଖବାର କଥା ଲାଗୁଥିବ। ହଁ। ଏଟା ନାଇଁ ମଲ ତୁମେ କାବା ହେଇଯିବୁ। ଛାଡ଼ି ଦେ ବାବୁ। ଓ! ଗୁଟେ ଭଜନ ଆସୁ। ଆସୁ। ତାପରେ ଆମର ଗନ୍ତବ୍ୟ ପଥରେ ଯିମା। ହଁ। ଏ ପିଲେ, ଗୁଟେ ଭଜନ ଆସବା। ଆରେ ବିଶ୍ୱାବସୁ ସ୍ନେହ ଭୁଲିକି ଗଲୁ ରେ, ଲଳିତାକୁ ଭୁଲି ଗଲୁ। ଆଚ୍ଛା। ମମତାର ଡୋରି। ବେଶ। ଛିଣ୍ଡାଇ ଦେଇ ତୁ ଶ୍ରୀମନ୍ଦିରେ ବିଜେ କଲୁ। ଶ୍ରୀମନ୍ଦିରେ ବିଜେ କଲୁ। ବିଶ୍ୱାବସୁ ସ୍ନେହ ଭୁଲିକି ଗଲୁ ରେ, ଲଳିତାକୁ ଭୁଲି ଗଲୁ। ଶ୍ରୀମନ୍ଦିରେ ବିଜେ କର ବିଶ୍ୱାବସୁ ବୁଲିକି ଗଲୁ ରେ। ଲଲିତାକୁ ଭୁଲି ଗଲୁ। ମମତାର ଡୋରି ଛିଣ୍ଡାଇ ଦେଇଛୁ। ଶ୍ରୀମନ୍ଦିରେ ଆଲୋ, ଶ୍ରୀମନ୍ଦିରେ ବିଜେ କଲ। କାଳିଆ ରେ, ନୀଳମାଧବରୁ ଏବେ ଜଗନ୍ନାଥ ହେଲୁ ରେ। ଶ୍ରୀମନ୍ଦିରେ ବିଜେ କଲୁ, ଶ୍ରୀମନ୍ଦିରେ ବିଜେ କଲୁ। ବିଶ୍ୱାବସୁ ରେ ବୁଲିକି ଗଲୁ ରେ। ଲଲିତାକୁ ଭୁଲି ଗଲୁ। ମମତାର ଡୋରି ଛିଣ୍ଡାଇ ଦେଇଛୁ। ଶ୍ରୀମନ୍ଦିରେ ବିଜେ କଲୁ। ଶ୍ରୀମନ୍ଦିରେ ବିଜେ କଲୁ। ବାବୁରେ, ହଁ। ଯେତେବେଲେ ବିଶ୍ୱାବସୁ ଶବର, ହଁ, ହଁ। ଭଗବାନ ନୀଳମାଧବକେ ନୀଳକନ୍ଦର ପର୍ବତରେ ପୂଜା କରୁଥିଲା, ହଁ। ବେଲେ ସେତ୍କି ବେଲର କଥା ବାବୁ। ହଁ। ଯେତେବେଲେ ଭଗବାନ ଶ୍ରୀମନ୍ଦିରକେ, ପୁରୀ ମନ୍ଦିରକେ ପଲେଇ ଆସିଛନ୍, ହଁ। ହେତ୍କି ବେଲେ ଇଟା ବିଶ୍ୱାବସୁ କହୁଛେ ବାବୁ। ହଁ, ହଁ। କାଁ ବୋଲଛେ? କାଁ ବୋଲଛେ? ଓହୋ ରେ କାଳିଆ, ନ୍ୟାୟ ଏ କି ତୋର, ମନରେ ପାଞ୍ଚିଲୁ ଏଡ଼େ ଅବିଚାର। ଓହୋ ରେ କାଳିଆ, ନ୍ୟାୟ ଏ କି ତୋର, ମନରେ ପାଞ୍ଚିଲୁ ଏଡ଼େ ଅବିଚାର। ବିଶ୍ୱାବସୁର ଭକ୍ତି ଥିବା ଊଣା ହୋଇଗଲା, କହ ରେ କାଳିଆ। ବିଶ୍ୱାବସୁର ଭକ୍ତି ଥିବା ଊଣା ହୋଇଗଲା, କହ ରେ କାଳିଆ। ଭକ୍ତ କାଁ ବୋଲିକିରି କହୁଛେ? କାଁ ବୋଲୁଛେ? ଆରେ ନ ରୁଚିଲା ବଣ ଫଳ କିରେ ତୋତେ? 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 କେନ୍ତା ଭାଇ? ହଁ, ହଁ। ହଁ, ହଁ। ବିଷୟ। ଏ ପିଲେ, ତ ଗୁଟେ ଚଟନି ନେ ଦଉ। ଫୋନ ନମ୍ବର ଚାଟନି ମୋର ସିପୁନ ଭାଇ ବଇ ଯାଇଥିଲେ। ଯା, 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 ତୋର ଗୋଟା ଜିଲ୍ଲା ଝାରସୁଗୁଡ଼ା। ଶୁନୁଥା ଫୋନ ନମ୍ବର। ଫୋନ କି ଫୋନ ଯେ ନୁଇ ଜାନ ମୋର ଭାଇ। ଶୁନୁଥା ଫୋନ ନମ୍ବର ବୋଲଛେ। ଫୋନ ନାଇଁ ଦେବ ରେ, ଫୋନ କରବେ। ଇବା ଫୋନ ନମ୍ବର ଦେବ, ଫୋନ ନାଇଁ କରବେ, ଏ କାଣା କରବେ? ଖାଲି SMS କରବେ। ଯା, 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 ତୋର ଗଡ଼ ଜିଲ୍ଲା ସମ୍ବଲପୁର। ନାଁ ମୋର ମନୋଜ କୁମାର। ହଁ, ହଁ। ଶୁନୁଥା ଫୋନ ନମ୍ବର। ହଁ, ଗୁରୁ। ଫୋନ ନମ୍ବର 6372990689, 89, 89। କିନ୍ତୁ ମୁଇଁ ଗୁଟେ କଥା କହିଥିଲି, ପହେଲା ଯେନ୍ଥିର୍ ଲାଗି ଆଇଛୁ, ଏକ୍ସିଆ ଘର ଆଇଛୁ, ଏକ୍ସିଆ ଘରର କାମ କର। ହଁ। ସେ ମଲା ମିର୍କିଟିଆ କାମ ନାଇଁ କର ବୋଲିଥିଲି। ହଁ। ମୁଇଁ ପହେଲା ପଚରିଥିଲି ମୋର ଭାଇକେ, ବକ୍ରତୁଣ୍ଡ ମହାକାୟ, ହଁ, ସୂର୍ଯ୍ୟକୋଟି ସମପ୍ରଭା, ହଁ, ନିର୍ବିଘ୍ନଂ କୁରୁ ମେ ଦେବ, ହଁ, ସର୍ବକାର୍ଯ୍ୟେଷୁ ସର୍ବଦା। ହଁ। ସେ ଶ୍ଲୋକଟା ତୁମେ ବଜାବ, ଯାହାର ଲାଗି ଆଇଛୁ, ତାର କାମ ପହେଲା କର ବୋଲି। ହଁ। ଗୁରୁକେ କହେମା, ଗୁରୁକେ ବଜାମା। ଇବା ତୁମେ ତ 3 ନମ୍ବର ପିରିୟଡ଼ ଥି ଗୁରୁକେ ବଜାଉଛ, ଆଉ ପହେଲା ପିରିୟଡ଼ ନୁ ଗୁରୁକେ ପାସରି ଦେଇଥିଲ। ଇବା ପହେଲାରୁ ଗୁରୁକେ ଡାକସନ୍। ହଁ। କାବା ହେଇଯିବ। ଆ କି ନୁହେଁ ସିପୁନ ଭାଇ? ଆ କି ନୁହେଁ? ପହେଲା ପିରିୟଡ଼ ନୁ ଆଶା ଦିଦି କାହିଁ ଡାକ୍ତର, କାହିଁ ପାୱାର ଟେଲର, କାହିଁ ଟ୍ରାକ୍ଟର ବୋଲଛନ୍। ହେତୁର ବି ଉଦାହରଣ ଅଛେ। କାହିଁ ଆଶା ଦିଦି, କାହିଁ ଡାକ୍ତର, ହଁ, କାହିଁ ପାୱାର ଟେଲର, କାହିଁ ଟ୍ରାକ୍ଟର ବୋଲଛନ୍ ସେ ମୋର ସିପୁନ ଭାଇ ମତେ। ହଁ। ହଁ, କାହିଁ ଆଶା ଦିଦି, କାହିଁ ଡାକ୍ତର। ମତେ ତା ମାନେ ଆଶା ଦିଦି ବୋଲଛନ୍। କିନ୍ତୁ ଆଶା ଦିଦି ନିକେ ନାଇଁ ଯିବ ବୋଲେ ତୁମେ କେନ୍ତେ କରି ଜାନବ ସବୁ କଥା? ନା ହୋ ଆଜ୍ଞା। ହଁ, କାବା ହେଇଯିବ। ହଁ, ଡାକ୍ତର ନିକେ ପଛେ ଯିବ, ପହେଲା ମନ ନିକେ ଆଇବ, ଆଶା ଦିଦି ନିକେ ଆଇବ। କାବା ହେଇଯିବ। ତୁମର କଥା ଭାଇ, ତୁମର ଡହରିଆ ତମକୁ ଉଲଉଛେଁ, ଉଲେଇ ଉଲେଇ, ଉଲେଇ ଉଲେଇ, କେତନି କେତେ ଉଲେଇ ଦେମି। କାବା ହେଇଯିବ। ଆଇରନ୍ ଟ୍ୟାବଲେଟ୍ କେ ହଲାଗବାର ଆଜେ। ହେଟା କେହେ ଦେସନ୍ ଜାନିଛୁ? ହେଁ? ଆସୁ। बोल भाई प्रेम से। ଛାଡ଼ି ଦିଅ, ବିଷୟବସ୍ତୁ ବିଲକୁଲ ନାଇଁ ଧରି, ବିଷୟ ଟିକେ ଧର୍ମା ଯେନ୍ତା କଲେ ବି। ହଁ, ହଁ। ତ ବାବୁ ରେ, କାଣା ହେଇଛେ ବାବୁ? ଯେ ଶିବ କାଣା କରିଛନ୍? ବୁଲି ବୁଲି କରି ଉତ୍ତମ ବନକେ ପ୍ରବେଶ କରିଛନ୍। ହଁ, ହଁ। ତ ବାବୁ ରେ, କାଣା ହେଇଛେ? ସୁରଙ୍ଗ ଭୁବନ ନିର୍ମାଣ କରିଣ, ନିର୍ମାଣ କରିଣ। ସୁରମ୍ୟ ଭୁବନ କରିଣ ନିର୍ମାଣ। ହଁ। ଆରେ ପ୍ରଭୁ ଭୋଲା ମହେଶ୍ୱର, ପ୍ରଭୁ ଭୋଲା ମହେଶ୍ୱର। ପ୍ରଭୁ ଭୋଲା ମହେଶ୍ୱର, ପ୍ରଭୁ ଭୋଲା ମହେଶ୍ୱର। ସୁରଙ୍ଗ ଭୁବନ କରିଣ ନିର୍ମାଣ ପ୍ରଭୁ ଭୋଲା ମହେଶ୍ୱର। ହଁ। ଆଉ କାଁ ବୋଲଛେ ବାବୁ? କାଁ ବୋଲଛେ? ଅରଣ୍ୟ ବିହାର କରି ସଦା ଶିବ, କରି ସଦା ଶିବ, କରି ସଦା ଶିବ। କାଣା ହେଇଛେ? କାଣା ହେଇଛେ? ଶିବ ଏକଲା ନାଇଁ ଯେ, ଶିବ ଗଣକେ ଧରିକରି ସେ ବନକେ ବିହାର କରି ଯାଇଛନ୍ ବାବୁ। ହଁ। ହଁ। ତ କାଣା ହେଇଛେ ବାବୁ? କାଣା ହେଇଛେ? ଶିବ କାଣା କରିଛନ୍ ବାବୁ? କାଣା କରିଛନ୍? ହଁ। ହଁ। ଆରେ ବୃଷ ପୃଷ୍ଠରେ ବିହାର, ବୃଷ ପୃଷ୍ଠରେ ବିହାର। ବୃଷଭର ପିଠିରେ ବସିକିରି ଶିବ ଅରଣ୍ୟକେ ଭ୍ରମଣ କରବା ଲାଗି ଯାଇଛନ୍ ବାବୁ। ହଁ। ଇ ସମୟରେ କାଣା ହେଇଛେ ବାବୁ? କାଣା ହେଇଛେ? ଏକାନ୍ତରେ ବସି ସେ ମାତା ଗୌରୀ। ସେ ମାତା ଗୌରୀ, ସେ ମାତା ଗୌରୀ। ଏକାନ୍ତରେ ବସି ସେ ମାତା ଗୌରୀ, ସେ ମାତା ଗୌରୀ, ମାତା ଗୌରୀ। ଏକାନ୍ତରେ ବସି ସେ ମାତା ଗୌରୀ। ହଁ। ଆରେ ମନେ କରନ୍ତି ବିଚାର,